ଭାରତର ଭାଧାଡ଼ି ହଉଛେ ଆମର୍ ଓଡ଼ିଶା ରାଜ୍, ଆର୍ ଓଡ଼ିଶାର ଭାଧାଡ଼ି ହଉଛେ ଆମର୍ ବରଗଡ଼ ଜିଲ୍ଲା। ଆର୍ ଆଜକା ସେ ବରଗଡ଼ ଜିଲ୍ଲା ମନ୍ତ୍ରୀ ବିହୀନ ହେଇଛେ। କୌଣସି ପ୍ରକାର ପଦ ପଦବୀ କି ମନ୍ତ୍ରୀ ଦାୟିତ୍ୱ ବରଗଡ଼ ଜିଲ୍ଲାର କୌଣସି ନବନିର୍ବାଚିତ ଏମଏଲଏ ଗୁଟେକେ ଦିଆ ନାଇଁ ହେଇ। ଦର୍ଶକ ବନ୍ଧୁ, ଜୁହାର। ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ଆପଣମାନଙ୍କର ପ୍ରିୟ ୟୁଟ୍ୟୁବ ଚ୍ୟାନେଲ ସତ୍ କହେଲେ ଛାତି ଫାଟେର ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ପ୍ରତ୍ୟେକ ପରିବାରର ଗୁଟେ ସଦସ୍ୟଟେ, ଭାଇଟେ କି ପୁଅଟେ ବୋଲି ମତେ ପରିଗଣିତ କରବେ। ଆର୍ ଆପଣମାନଙ୍କର ଆଶୀର୍ବାଦଟେ ମୁଇଁ ସବୁବେଲେ ଏକାନ୍ତ କାମ୍ୟ କରୁଛେଁ, ଆପଣଙ୍କର ଆଶୀର୍ବାଦ ଭିକ୍ଷା କରୁଛେଁ ଆଜ୍ଞା। ଯେ ଦେଖୁନ୍, ରାଜନୀତି ଇତିହାସ ସୃଷ୍ଟି ହେଲା ଦିନୁ ବରଗଡ଼କେ ଅବହେଳିତ କରିକରି ରଖା ହେଇଛେ। ଯେନ୍ 24-25 ବର୍ଷର ଶାସନ ଜନତା ରୂପୀ ଜନାର୍ଦ୍ଦନ ଦୂରୀଭୂତ କଲେ, ଅଲଗାଲେ 24 ବର୍ଷର ଶାସନ କ୍ଷମତା ଗୁଟେକେ ମୂଲୋତ୍ପାଟନ କଲେ, ପବ୍ଲିକର ଆଶୀର୍ବାଦ ରହେଲା, ଭାରତୀୟ ଜନତା ପାର୍ଟି ଜିତି କରି ଆଏଲା। ଯେତେବେଲକେ ଇଲେକସନ ହଉଛେ, ନିର୍ବାଚନ ହଉଛେ, ଗରିବରୁ ଗରିବ ଲୋକ ଗୁଟକର୍ ନିକେ ବାଥରୁମ୍ ବାଥରୁମ୍, ଦ୍ୱାର ଦ୍ୱାର ଯାଇକରି ଯେନ୍ ପାର୍ଟିର ବି ହଉ, ନେତା ମନ୍ତ୍ରୀ ମାନେ ସମକୁ ହାତ ଯୁଡ଼ି ଯୁଡ଼ି, ହାତ ଯୁଡ଼ି ଯୁଡ଼ି ମାସେ 2 ମାସ ତକ୍ ଘରେ ଅଖିଆ ଅପିଆ ହେଇକରି ରହୁଛନ୍। କିନ୍ତୁ ଯେତେବେଲକେ ଭୋଟଟା ଜିତି ଯାଉଛନ୍, ତାର୍ ପରେ ତାକର ପାର୍ଟି ମାନକର ମୁଖ୍ୟ ମାନେ ବିଚାର କରୁଛନ୍ ଯେ କାହାକେ ମନ୍ତ୍ରୀ ପଦ ଦିଆଯିବା ଆର୍ କାହାକେ ନାଇଁ ଯିବା। ସେଟା ଦଲୀୟ ବିଚାର ହେଇଯାଉଛେ। ଆର୍ ଜନତାର ମତଟା, ପବ୍ଲିକର ମତକେ ସେମାନେ ସର୍ବମାନ୍ୟ ନାଇଁ କରବାର୍। ଜନତାକେ ଯଦି ଆପଣମାନେ ଜନାର୍ଦ୍ଦନର ପାହ୍ୟା ଦଉଛନ୍, ଭଗବାନର ପାହ୍ୟା ଦଉଛନ୍, ଆମର ଇ ଦାବି ରହୁଛେ। ଲକ୍ଷ ଲକ୍ଷ ଭୋଟର, ହଜାର ହଜାର ଭୋଟ ସକାଲ ପାଇଲେ ଆମେ ଡିସ୍କସ୍ କରୁଛୁଁ, ଆଲୋଚନା କରୁଛୁଁ, ଆମର ନିକେ କମ୍ପ୍ଲେନ ହଉଛେ। ସମସ୍ତଙ୍କର ମନ ଭିତରେ ଗୁଟେ ଭାବନା ରହୁଛେ ଯେ ବହୁତ ଆଶା ଆକାଂକ୍ଷା, ଇଥରର ଯେନ୍ ସରକାର, ନୂଆ ସରକାର ପବ୍ଲିକ ଗଢ଼ିଛନ୍, ତାକର ଉପରେ କେତନି କେତେ ଆଶା ଭରସା ଆର୍ ବିଶ୍ୱାସ ପବ୍ଲିକର ଅଛେ। ଇହାଦେ ବି ଲୋକ ଚାହୁଁଛନ୍ ଯେ ବରଗଡ଼ ଜିଲ୍ଲାରେ ତଥା ଆମର ଯେନ୍ ବରଗଡ଼ ଲୋକସଭା ଅଛେ, ବରଗଡ଼ ଲୋକସଭାରୁ ସାତ ସାତ ଜଣ ଜିତି କରି ଯାଇଛନ୍ ଭାରତୀୟ ଜନତା ପାର୍ଟିର। ଆର୍ ଅଲ୍ ଓଡ଼ିଶା ବେସିସରେ 21ଟା ପାର୍ଲାମେଣ୍ଟାରୀ ସିଟ୍ରୁ 20ଟା ସିଟ୍ ଜନତା ଆଶୀର୍ବାଦ କରିଛନ୍ ଭାରତୀୟ ଜନତା ପାର୍ଟିକେ। ଜନତାର ଶୁଭାଶିଷ ଅଛେ, ଆଶୀର୍ବାଦ ରହିଛେ, ଯେନ୍ଟା କି ବିଜେଡି ମୂଲୋତ୍ପାଟନ ହେଇଯାଇଛେ, ଗୁଟେ ବି ସିଟ୍ ଖାତା ବି ଖୁଲି ନାଇଁ ପାରି। ବିଜେଡି ନାଁ ଧରଲେ କେତେଟା ବିଜେଡି କର୍ମୀ ବନ୍ଧୁ ମାନେ, ଭାଇ ମାନେ ଗାଲି ଗୁଲଜ କରୁଛନ୍। ପ୍ରକୃତି ନୈବ ମୁଚ୍ୟତେ, ତାକର ପ୍ରକୃତି କେଭେ ନାଇଁ ବଦଲେ। ସ୍ପେସିଫିକ କେତେ ଜଣ ଯେନ୍ ହୁଡ଼ା କୁଦାର ଗୁଟେ ଆଚରଣ ଜମେଇଛନ୍, ଭଗବାନକୁ ଏତ୍କି ପ୍ରାର୍ଥନା କରମି, ସଦ୍ବୁଦ୍ଧି ଦଉନ୍ ହେ ତାକର ହୃଦୟ ଭିତରେ। ଆଉ ମୁଇଁ ଯେହେତୁ ଭାଇ ଦେଇ ବୋଲି କରି ପରିଗଣିତ କରୁଛେଁ, ତାକର ମାଟା ବି ମୋର୍ ମା ଏ, ଯାହା ଗାଲି ଦଉଛନ୍ ତାକର ଉପରେ। ଯେ ଆମର ସମସ୍ତଙ୍କର ଦାବି ରହୁଛେ, ଭାରତର ଭାରତୀୟ ଜନତା ପାର୍ଟିର ଆମର ଯେନ୍ କେନ୍ଦ୍ରୀୟ ଶୀର୍ଷ ନେତୃତ୍ୱ ଅଛନ୍ ତାକର ଠାନେ ବି, ଆର୍ ଓଡ଼ିଶାର ଯେନ୍ ଶୀର୍ଷ ନେତୃତ୍ୱ ଅଛନ୍ ତାକର ଠାନେ ବି ଯେ ବରଗଡ଼ ଜିଲ୍ଲାକେ ମନ୍ତ୍ରୀ ବିହୀନ କାଁ ହେଲା ଯେ କରାହେଇଛେ, ଇଟା ପବ୍ଲିକର ମନ ଭିତରେ ଗୁଟେ ପ୍ରଶ୍ନବାଚୀ ସୃଷ୍ଟି ହଉଛେ ଯେ ବରଗଡ଼ ଜିଲ୍ଲା ଯେନ୍ଟା ଓଡ଼ିଶାର ଭାଧାଣି ଏ, ଯାହାକେ ଆମେ ଯେନ୍ ଚାଷୀକେ ଅନ୍ନଦାତା ବୋଲିକରି କହୁଛୁଁ, ଯେନ୍ ଅନ୍ନଦାତାର ବେଶୀ ଜନ୍ମ ଆର୍ ବେଶୀ ଇନୁ ଆମର ବରଗଡ଼ ଡିଷ୍ଟ୍ରିକ୍ଟ ଯେହେତୁ ଭାଧାଣି ଏ, ସେ ବରଗଡ଼ ଜିଲ୍ଲାକେ ଅବହେଳିତ କାଁ ହେଲା ଯେ କରିଛେ ବିଜେପି ସରକାର? ଯେ ଆପଣମାନେ ଯେନ୍ ମନ୍ତ୍ରୀ ପଦ ଦଉଛନ୍, ସେ ମନ୍ତ୍ରୀ ପଦ କେନ୍ କ୍ୟାଟାଗୋରୀରେ ଦିଆ ହଉଛେ? ସିନିୟରିଟି ଦୃଷ୍ଟିରୁ ଦିଆ ହଉଛେ କିମ୍ବା ଲବି ଚଲୁଛେ କି ପାଠ ସାଠ ପଢ଼ା ପିଲାକୁ ଦିଆ ହଉଛେ, ପାଠୁଆ ଦୃଷ୍ଟିରୁ ଦିଆ ହଉଛେ? ଆମର ବରଗଡ଼ ଜିଲ୍ଲାରେ ଯେନ୍ ମାନେ ଜିତିଛନ୍, ଯେନ୍ ଭୋଟର ମାନେ କେତନି କେତେ ଆଶା ବିଶ୍ୱାସ ଭରସା ନେଇକରି ଭୋଟ ଦେଇଛନ୍ ଆର୍ ପାଞ୍ଚ ପାଞ୍ଚ ଜଣ ବରଗଡ଼ ଜିଲ୍ଲାରୁ ପଠେଇଛନ୍ ବିଧାନସଭାକେ, ଭୋଟର ମାନଙ୍କର ଇଜ୍ଜତ ନଉଛନ୍। ଆପଣ ମାନେ ବିଜେପିର ଯେନ୍ ମାନେ ରାଜ୍ୟର ଶୀର୍ଷ ନେତୃତ୍ୱ ଅଛନ୍, ସେମାନଙ୍କର ଠାନେ ଆମର ପ୍ରାର୍ଥନା ରହେବା ଯେ ଦେଖୁନ୍ ଆଜ୍ଞା, ଆମର ଯେନ୍ ମୁକେଶ ମହାଲିଙ୍ଗ ଆଜ୍ଞା ଅଛନ୍, ଦୁଇଟା ତିନିଟା ବିଭାଗ ପାଇଛନ୍, ଡକ୍ଟର ଜଣେ ଆନ୍ ବୋଲିକରି ତାହାକୁ ସ୍ୱାସ୍ଥ୍ୟ ବିଭାଗ ଦିଆଗଲା। ଆମର ଯେନ୍ ଭଟଲି ନିର୍ବାଚନ ମଣ୍ଡଳୀରେ ଅଛନ୍, ଯେନ୍ ଆଜ୍ଞା ଜଣକ ଜିତିଛନ୍, ଇରାଶିଷ ଆଚାର୍ଯ୍ୟ ଆଜ୍ଞା, ସେ ଲଣ୍ଡନ ଫେରନ୍ତା ଆନ୍, ଜଣେ ବାରିଷ୍ଟର ଆନ୍, ପ୍ରଫେସର କାମ ଛାଡ଼ିକରି ରାଜନୀତିରେ ଯୋଗଦାନ ଦେଲେ। ଉଚ୍ଚ ଶିକ୍ଷିତ ନବଯୁବକ ପିଲାଟେ ଆନ୍, 3-3 ବରଷ, 5-5 ବରଷ ରାଜ୍ୟ ବିଜେପି ଯୁବ ମୋର୍ଚ୍ଚାର ସଭାପତି ଦାୟିତ୍ୱ ବି ତୁଲେଇଛନ୍। ଆର୍ କେନ୍ ଲୋକ୍ ପାର୍ଟିର ଲାଗି କେତେ ବଲିଦାନ ଦଉଛେ, ଆପଣମାନେ ସେଟା ଦେଖି ପାରିଛନ୍ କେଁ? ଇ ଜାଗାରେ ଭାଇମାନଙ୍କର ଅନେକ ପ୍ରଶ୍ନବାଚୀ ସୃଷ୍ଟି ହେବା ଯେ ଇରାଶିଷ ଆଚାର୍ଯ୍ୟ ଜନୁ ଲାଞ୍ଚ ଖାଇକରି କଥା ଇ କହୁଛେ ବୋଲିକରି। ମୁଇଁ କାହାରି ଲାଞ୍ଚ ଖାଇବାର ଲୋକ ଜଣେ ନୁହେସେ, ଆଗରୁ ସ୍ପଷ୍ଟୀକରଣ ଦେଇ ନଉଛେ। ଆମର ପବ୍ଲିକର ମନ ଭିତରେ ଯେନ୍ଟା ଦାବି ଉଇହୁଙ୍କା ମାରୁଛେ, ସେ ଦାବିକେ ସରକାରର ସାମ୍ନାରେ ରଖୁଛେ ମୁଇଁ। ଯେ ବରଗଡ଼ ଜିଲ୍ଲାକେ ଯାହାକେ ବି ଜଣେ କେହୁ ଗୁଟେ ମନ୍ତ୍ରୀ ପଦ ଦିଆଯାଉ ଆର୍ କ୍ୟାବିନେଟ ମନ୍ତ୍ରୀ ପଦ ଦିଆଯାଉ। ଆର୍ ମୋର୍ ବ୍ୟକ୍ତିଗତ ହିସାବେ ମୋର୍ ଇ ଦାବି ରହେବା, ଯେହେତୁ ଉଚ୍ଚ ଶିକ୍ଷିତ ପିଲାଟେ ଆନ୍ ଇରାଶିଷ ଆଚାର୍ଯ୍ୟ, ଲଣ୍ଡନରେ ଯେହେତୁ ଲ କମ୍ପ୍ଲିଟ କରିଛନ୍, ଏଲଏଲଏମ ହୋଲ୍ଡର ଆନ୍, ଜଣେ ବାରିଷ୍ଟର ଆନ୍, ପ୍ରଫେସର ଚାକିରି ଛାଡ଼ିକରି ରାଜନୀତିକେ ସେ ଯୋଗଦାନ ଦେଇଛନ୍। ଆର୍ ଭାରତୀୟ ଜନତା ପାର୍ଟିର ଲାଗି ଯେ ଜେଲ ଯାତ୍ରା କରିଛନ୍, ଲମ୍ବା ସମୟ ଧରିକରି ଯେ ଜେଲ ଭିତରେ ରହିଛନ୍, ପାର୍ଟିର ଲାଗି ଯେ ନିଜର ଜୀବନକେ ଉତ୍ସର୍ଗୀକୃତ କରିଛନ୍, ପାର୍ଟିର ଲାଗି ଯେ ବଲିଦାନ ଦେଇଛନ୍, ସେ ମନ୍ତ୍ରୀ ପଦ ପାଇବାର ତାକର ପୁରା ପୁରା ଜରୁରୀ ଅଛେ। ଆମର ମାନଙ୍କର ଯେନ୍ଟା ଅନୁରୋଧ ହେ, ଓଡ଼ିଶାର ଶୀର୍ଷ ନେତୃତ୍ୱ ଭାରତୀୟ ଜନତା ପାର୍ଟିର, ଭାରତର ଆମର ଯେନ୍ କେନ୍ଦ୍ରର ଅଛନ୍ ନେତୃମଣ୍ଡଳୀ, ସେ ଆଜ୍ଞା ମାନକୁ ବି ହାତ ଯୋଡ଼ି କରି ଆମେ କହେମୁ ଯେ ପାର୍ଟିର ଲାଗି କିଏ କେତେ ବଲିଦାନ ଦେଇଛେ, କିଏ କେତେ ପାଠ ପଢ଼ିଛେ, ଆପଣ ଅଣଦେଖା କରୁଛନ୍ ଆମର ପଶ୍ଚିମ ଓଡ଼ିଶାକେ ବୋଲିକରି ଇହାଦେ ଦାବି ଉଠବା। କାଁ କରି ବେଲେ ଆଜ୍ଞା, ଦେଖୁନ୍, ଗତ ଥର ଯେତେବେଲକେ ବିଜୁ ଜନତା ଦଲର ସରକାର ଥିଲା, ଫେର୍ ବି ଆମର ପଶ୍ଚିମ ଓଡ଼ିଶା ପାଞ୍ଚ ପାଞ୍ଚଟା ସିଟ୍ ଦେଇକରି ଏମପି ବଟେଇଥିଲା ଆପଣଙ୍କର ପାର୍ଲାମେଣ୍ଟକେ। ଏଥର 20-20ଟା ଏମପି ସିଟ୍ ଦିଆ ହେଇଛେ, ଫେର୍ ବି ପ୍ରଦୀପ ପୁରୋହିତ 2.5 ଲକ୍ଷରେ ଜିତିକରି ଗଲା ପରେ ବି ତାହାକୁ କୌଣସି ପ୍ରକାରର ମନ୍ତ୍ରୀ ପଦ ଦିଆ ନାହିଁ। ଇଟା ଆପଣ ଗୁଟେ ଭେଦଭାବ କରୁଛନ୍ ବୋଲିକରି ଶୀର୍ଷ ନେତୃତ୍ୱକେ ଭାରତୀୟ ଜନତା ପାର୍ଟିର ମୋର୍ ତରଫରୁ ମୁଇଁ କହୁଛେଁ ଆଜ୍ଞା, ଯେ ଆମର ବରଗଡ଼ ଜିଲ୍ଲାର ଏମଏଲଏ ମାନଙ୍କର ଦକ୍ଷତା ନାଇନ କେଁ, ଯୋଗ୍ୟତା ନାଇନ କେଁ ମନ୍ତ୍ରୀ ହେବାର୍ ଲାଗି? ଗୁଟେ ଗୁଟେ ମନ୍ତ୍ରୀକେ 10-10ଟା, ଚାର୍ ଚାର୍ଟା, ଛଅ ଛଅଟା ବିଭାଗ ଆପଣ ଦେଇଛନ୍, କିନ୍ତୁ ବରଗଡ଼ ଜିଲ୍ଲାର କୌଣସି ଏମଏଲଏକେ ମନ୍ତ୍ରୀ ପଦ କାଁ ହେଲା ଯେ ଦିଆ ନାଇଁ ଯାଏ? ଇଟା ପବ୍ଲିକ ପଚରଉଛନ୍, ମୁଇଁ ନାଇଁ ପଚରାବାର ଆଜ୍ଞା। ଇଟା ପବ୍ଲିକର ମନ ଭିତରେ ଗୁଟେ ଆଶା ସୃଷ୍ଟି ହଉଛେ, ଗୁଟେ ଉଦ୍ଦୀପନା ରହୁଛେ, ଗୁଟେ ପ୍ରଶ୍ନବାଚୀ ରହୁଛେ ଯେ ଭାରତୀୟ ଜନତା ପାର୍ଟି ବରଗଡ଼ ଜିଲ୍ଲାକେ ଏତ୍କି ଅଣଦେଖା କାଁ ହେଲା ଯେ କରିଛେ? ଆପଣମାନେ ନିଜେ କହୁଛନ୍ ସଭା ସମିତିରେ ଯେ ଜନାଦେଶ, ଜନତା ଯେନ୍ଟା ଆଦେଶ ଦେଇଛନ୍, ସେଟା ଆମର ଲାଗି ସର୍ବମାନ୍ୟ ଏ। ଆପଣଙ୍କର ମତରେ ମୁଖ୍ୟମନ୍ତ୍ରୀ ଗଠନ କରବେ, ଯାହା କରବେ, ସେଟା ଦଳୀୟ ବିଚାର ହଉଛେ, ଖାଲି ଭୋଟ ଦେବାର ଲୋକଟା ପବ୍ଲିକ ଆନ୍। ଦିନ ହେବା ଆପଣମାନେ ଦେଖବେ, ପବ୍ଲିକର ଦାବି ଉଠବା, ମୁଖ୍ୟମନ୍ତ୍ରୀ କିଏ ହେବା ଆର୍ କାହାକେ ମନ୍ତ୍ରୀ ପଦ ଦିଆଯିବା, ସେଟା ବି ଜନତାର ମ୍ୟାଣ୍ଡେଟ ନିଆଯାଉ। ଯେହେତୁ ଆପଣମାନେ ଜନତାକେ ଜନାର୍ଦ୍ଦନ ବୋଲୁଛନ୍, ଆମର ହକ୍ ଅଛେ, ଆମର ଦାବି ଅଛେ, ଆମର ଅଧିକାର ଅଛେ। ଆମେ ଏତ୍କି ଅନୁରୋଧ କରମୁ, ପହଲା ଯେହେତୁ ଭିଡିଓ କରୁଛେଁ, ବେଶୀ କଡ଼ା ଭାଷା ତ ବ୍ୟବହାର କରବାର୍‌କେ ମୁଇଁ ନାଇଁ ଚାହେଁବାର୍ ଆଜ୍ଞା। ଯେ ମୁଇଁ ଏତ୍କି ଅନୁରୋଧ କରମି କେନ୍ଦ୍ରୀୟ ଶୀର୍ଷ ନେତୃତ୍ୱକେ ଆର୍ ଭାରତୀୟ ଜନତା ପାର୍ଟିର ଓଡ଼ିଶାର ଯେନ୍ ଆମର ମନମୋହନ ସାମଲ ଆଜ୍ଞା ଅଛନ୍, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଜ୍ଞା ଅଛନ୍, ବରଗଡ଼ ଜିଲ୍ଲାର ନବନିର୍ବାଚିତ ଏମଏଲଏ ମାନଙ୍କୁ ଯାହାକେ ବି ହଉ ଆଜ୍ଞା, ମନ୍ତ୍ରୀ ଶୂନ୍ୟ ନାଇଁ କରୁନ୍ ବରଗଡ଼ ଜିଲ୍ଲାକେ। ଆଗାମୀ ଦିନରେ ଯଦି ମନ୍ତ୍ରୀ ପଦ ବରଗଡ଼ ଜିଲ୍ଲାର କୌଣସି ଏମଏଲଏକେ ଦିଆ ନାଇଁ ଯିବା, ବିଲକୁଲ ଆନ୍ଦୋଳନ କରାଯିବା। ସବୁ ଜନତା ଜନାର୍ଦ୍ଦନ ଯେନ୍ ଅଛନ୍, ଯେ ଆଶୀର୍ବାଦ ଦେଇପାରସି, ସେ ଅଭିଶାପ ବି ଦେଇପାରସି। ଗୁଟେ କଥା ମୁଇଁ ଆଜ୍ କ୍ଲିୟର କରିନେବାର୍‌କେ ଚାହୁଁଛେଁ ଯେ ଆମର ଏମଏଲଏ ନି ଯେନ୍ ମାନେ ଉଠିଛନ୍, ଜିତିଛନ୍, ତାକର କାଣା ଯୋଗ୍ୟତା ନାଇନ କେଁ? ପାଠ ସାଠ ନାଇଁ ପଢ଼ି କେଁ, ମୂର୍ଖ ଆନ୍ କେଁ? ଆପଣଙ୍କର ପାର୍ଟିର୍ ଲାଗି ବଲିଦାନ ନାଇଁ ଦେଇ କେଁ? ସବୁ ଥିଲା ପରେ ବି, ଯୋଗ୍ୟତା ଦକ୍ଷତା ସବୁ ଥିଲା ପରେ ବି, ବାଚସ୍ପତି, ଉପବାଚସ୍ପତି ନୁ ନେଇକରି ଆପଣ ଟୋଟାଲ ମନ୍ତ୍ରୀ ପଦ ପୂର୍ବ ଓଡ଼ିଶାର ଲୋକ ରଖି ପକାବେ। କେ ବି ସିଂଦେଓ ଆଜ୍ଞାକେ ଯେନ୍ ଦେଇଛନ୍, ବଲାଙ୍ଗୀର ଅଞ୍ଚଳର ଦୁଇଟା କ୍ୟାବିନେଟ ମିନିଷ୍ଟର ଦେଇଛନ୍, ଗୁଟେ ଉପମୁଖ୍ୟମନ୍ତ୍ରୀ ସେ ସାଙ୍ଗେ ସାମିଲ ଅଛନ୍, କିନ୍ତୁ ବରଗଡ଼ ଜିଲ୍ଲାକେ କାଁ ହେଲା ଯେ ଅଣଦେଖା କରାଯାଉଛେ? ଇଥୁ ବି କେତେକ ଲୋକ ତର୍ଜମାର ଶିକାର ମୁଇଁ ହେମି, ମୁଇଁ ଇଟା ଜାନି ପାରୁଛେଁ, କିନ୍ତୁ ମୋର୍ ମନ ଭିତରେ ସତ୍ ଯେନ୍ଟା ଡାକୁଛେ, ପବ୍ଲିକ ଲାଗି ଲଢ଼େଇ କରବାରଟା ମୋର୍ ସବୁବେଲେ ଅନବରତ ଜାରି ରହେବା। ମୋର୍ ଲଢ଼େଇ କେନ୍ସି ପାର୍ଟିର୍ ଲାଗି ନୁହେସେ, ମୋର୍ ଲଢ଼େଇ ମା ମାଟିର୍ ଲାଗି ଏ। ଗରିବରୁ ଗରିବ ଲୋକର ଇଜ୍ଜତ ସୁରକ୍ଷାର ଦାୟିତ୍ୱ ଲାଗି ମୋର୍ ଲଢ଼େଇ ଆଏ। ମୁଇଁ ପ୍ରତ୍ୟେକ ପରିବାରର ଗୁଟେ ଭାଇ ଆର୍ ପୁଅ ହିସାବେ ମୋର୍ ଲଢ଼େଇ ଆଏ। ଯେ ବରଗଡ଼ ଜିଲ୍ଲାକେ ପୁଣି ଥରେ ମୁଇଁ ଅନୁରୋଧ କରୁଛେଁ, ବରଗଡ଼ ଜିଲ୍ଲା ନବନିର୍ବାଚିତ ଏମଏଲଏ ମାନେ ଯାହାର ବି ଯୋଗ୍ୟତା ଅଛେ, କୌଣସି ଗୁଟେ କ୍ୟାଣ୍ଡିଡେଟକେ ଆମେ ନାଇଁ କହେବାର୍, ଆପଣ କ୍ୟାବିନେଟ ମନ୍ତ୍ରୀ ଗୁଟକର ପାହ୍ୟା ଦଉନ୍, ଆର୍ ଇ ପାହ୍ୟା ଦଉନ୍ ଆଜ୍ଞା, ଗୁଟେ କୃଷି ମନ୍ତ୍ରୀ କି ଆଇନ ମନ୍ତ୍ରୀର ପାହ୍ୟା ଦଉନ୍। ମେନ୍ ମେନ୍ ଡିପାର୍ଟମେଣ୍ଟ ଆପଣ ରଖି ପକାବେ, ସିଂ ଧରବା ଜଣେ ଆର୍ ଗୁରସ୍ ଖାଇବା ଦୁସରା ଜଣ। ଆମର କାଣା ଇନିର୍ ଲୁକର, ଇନିର୍ ଯେନ୍ ମାନେ ଭୋଟ ଦେଇଛନ୍, ଆପଣ ତାକର ଇଜ୍ଜତ ନଉଛନ୍ ବୋଲିକରି ଧରା ଯାଉଛେ। ଭାରତୀୟ ଜନତା ପାର୍ଟିର ଶୀର୍ଷ ନେତୃତ୍ୱକେ ମୁଇଁ କହୁଛେଁ, ଆର୍ କାହାରିର୍ ଚାପରେ କି କାହାରି ଲାଞ୍ଚ ଦେଇକରି ଇ ଭିଡିଓ ମୁଇଁ ନାଇଁ ବନାବାର୍। ମୁଇଁ ସିଧା ସ୍ୱତଃସ୍ଫୂର୍ତ୍ତ ମୋର୍ ଅନ୍ତର ଯେନ୍ଟା ଡାକିଛେ, ମୁଇଁ ସେ ବକ୍ତବ୍ୟ ଆପଣମାନଙ୍କର ସାମ୍ନାରେ ଥୁଛେଁ। ଆର୍ ଅନୁରୋଧ ପୁଣି ଥରେ କରମି, ପବ୍ଲିକର ଆଶା ଆକାଂକ୍ଷା ଯେନ୍ଟା ଭାବନା ଅଛେ, ସେ ତ ଭାରତୀୟ ଜନତା ପାର୍ଟି ନିଶ୍ଚିତ ହିସାବେ ଇ ଭିଡିଓ ବାର୍ତ୍ତା ଜରିଆରେ ଶୁନବେ ଆପଣମାନେ ବୋଲି ମୁଇଁ ଅନୁରୋଧ କରୁଛେଁ। ଜୟ ଶ୍ରୀରାମ।